ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ଭିଡିଓକେ ମୋର ସ୍ୱାଗତ। ଏଜକା ହଉଥିଲା ବେହେରା ନ ନୂଆ କପଡ଼ା ବଜାରଟେ ବସବା, ତାର୍ ଶୁଭ ଉଦ୍ଘାଟନ ଆରୁ ଶିଳାନ୍ୟାସ ଉତ୍ସବ। ହେଥିର୍ ଲାଗି ଚଷମା ଚୁଷମି ପିନ୍ଧିକିରି ଗାଡ଼ି ଧରିକିରି ବାହାରି ଗଲି ମୁଇଁ ବେହେରା ନିକେ ଯିବାର୍ ଲାଗି। ଆଉ ଠିକ୍ ଯେନ୍ତା ସମଲେଶ୍ୱରକେ ପହଞ୍ଚି ଗଲି, ବାଟେ ବାଟେ କେ ଥିଲା ଟିକେ ଦେଖନ। ତାରପରେ ଯେତେବେଲେ ବଜାର ଆଡ଼କେ ବୁଲି ଗଲି, ଇନ ତ ନେତ୍ର ପରୀକ୍ଷଣ ଶିବିର ବୋଲି ଆୟୋଜନଟେ କରିଛନ୍, ଆର୍ 5000 ଲୋକକୁ ଚଷମା ବାଣ୍ଟିବାର ଗୁଟେ ବ୍ୟବସ୍ଥାଟେ କରିଥିଲେ। ଆଉ ଇ ଚଷମା ପାଇବାର୍ ଲାଗି ନମ୍ବର ମାନେ କରବାର୍ ପଡୁଥିଲା ବେଲେ ହେଥିର୍ ଲାଗି ଲୋକ୍ ମାନେ ପୁରା ସାନି ଘାଟି ହେଇଯାଉଥିଲେ। ଆଉ ଇଟା ଯେହେତୁ ଖରା ମାସେ, ହେଥିର୍ ଲାଗି ଯେନ୍ ଆଡ଼କେ ଦେଖବ ପାଏନ୍ ବାଣ୍ଟୁଥିଲେ, ତାର୍ ସାଙ୍ଗେ ସାଙ୍ଗେ କେତେ ଠାନେ ତ ଜଲଜିରା ପାଏନ୍ ବି ବାଣ୍ଟୁଥିଲେ, ଯେନ୍ଟା କି ଲୋକ୍ ପୁରା ରେସ୍ ପିଉଥିଲେ। ଆଉ ଇନ ଯେହେତୁ ଏଡ଼କି ବଡ଼ ଆୟୋଜନଟେ କରୁଛନ୍, ହେଥିର୍ ଲାଗି କୁମ୍ଭାର ମାନକୁ ବି ତାଙ୍କର ମାଏଟ୍ କାମ କରବାର୍ ଲାଗି ମେସିନ୍ ମାନେ ଦିଆ ହଉଥିଲା। ତାରପରେ ଯେତେବେଲେ ବଜାରର ସବୁଆଡ଼େ ବୁଲି ବୁଲା ସାରଲି, ମୁଇଁ ପଳେଇଲି ଷ୍ଟେଜ୍ ପ୍ରୋଗ୍ରାମ ଆଡ଼କେ। ଆର୍ ଇନକେ ଆଏଲା ବେଲେ ଦେଖିଲି ଇନ ଯେତେ ଚୌକି ମାନେ ପାରି ନେଇଥିଲେ, ଇନ ହେତ୍କି ଲୋକ୍ ନାଇଁ ଥେ। ତାରପରେ ଜାଣା ବି ହଉ, ମୁଇଁ ସୁବିଧା ସୁଯୋଗଟେ ଦେଖିଲି ଆର୍ ଚୌକି ଗୁଟେ ନ ଯାଇକିରି ବସି ନେଲି। ବେଲେ କେନ୍ କେନ୍ ଆଡ଼ର ଛୁଆ ଗୁଟେ ଆସିକିରି ଷ୍ଟେଜ୍ ଉପରେ ନାଚି ବସିଲେ। ଆଉ ଇ ପ୍ରୋଗ୍ରାମର ରିପୋର୍ଟିଂ କରବାର୍ ଲାଗି ମୋର୍ ସମୟ ମୂଲ କରିକିରି ଓଟିଭି ସମସ୍ତେ ଇନ ଆଭେଲେବଲ୍ ଥିଲେ। ତାର୍ ସାଙ୍ଗେ ସେଫ୍ଟି ଆର୍ ମ୍ୟାନେଜମେଣ୍ଟ ଲାଗି ବରଗଡ଼ ଏରିଆ ନ ଯାହା ପୁଲିସ୍ ଥିଲେ, ସବୁ ଆସିକିରି ଇନ କିନ୍ଦରା ବୁଲା କରୁଥିଲେ। ତାରପରେ ଇନ ବହୁତ ବେଲ ଅପେକ୍ଷା କଲା ପରେ ପଲେଇ ଆଇଲେ ମୁଖ୍ୟ ଅତିଥି, ଯେ କି ଓଡ଼ିଶାର ବୟନ ଶିଳ୍ପ ମନ୍ତ୍ରୀ, ତାଙ୍କର ସାଙ୍ଗେ ସାଙ୍ଗେ ବରଗଡ଼ର ବିଧାୟକ ଅଶ୍ବିନୀ ଷଡ଼ଙ୍ଗୀ ଆର୍ ଦୁଇ ଚାରିଟା MLA ମାନେ ବି ତାଙ୍କର ସାଙ୍ଗେ ଥିଲେ। ଆଉ ମୁଖ୍ୟ ଅତିଥି ଯେତେବେଲେ ଏଣ୍ଟ୍ରି ମାରଲେ, ସବୁ ଲୋକ୍ ଆସିକିରି ଇନ ଏକାଥରେ ଗଦେଇ ହେଇଗଲେ। ତାରପରେ ଇନ ଦେଖୁନ୍ ଦେଖୁନ୍ ଏତ୍କିରେ ଲୋକ୍ ହେଇଗଲେ, ଡ୍ରୋନ୍ ନ ପାଏନ୍ ବି ସ୍ପ୍ରେ କରବାର୍କେ ପଡ଼ଲା। ତାରପରେ ମୁଖ୍ୟ ଅତିଥି ଯେତେବେଲେ ଷ୍ଟେଜ୍ ଉପରେ ଚଢ଼ିଗଲେ, କାର୍ଯ୍ୟକ୍ରମକେ ଷ୍ଟାର୍ଟ କରିନେଲେ ଆର୍ ଇନ ଭାଷଣ ଦେବାରଟା ମୂଲ କରିଦେଲେ। ବେଲେ ଠିକ୍ ହେତ୍କି ବେଲେ ମୋର୍ ସମୟର ରିପୋର୍ଟର ନିବେଶ ପାଣିଗ୍ରାହୀ ବରଗଡ଼ ଧନୁଯାତ୍ରାର କଂସ ସୁଶୀଲ ମେହେରର ରିପୋର୍ଟିଂ କରୁଥିଲେ। ଆଉ ଇନି ମୁଖ୍ୟ ଅତିଥି ବୟନ ଶିଳ୍ପ ମନ୍ତ୍ରୀକେ ଖୁସ୍ କରବାର୍ ଲାଗି କେନ୍ ହିସାବରେ ଜିନିଷଟେ କହିଥିଲେ ଦେଖନ। ତାରପରେ ଇ ସବୁ ଜିନିଷ୍ ଦେଖି ଦୁଖା ସାରଲା ପରେ ମୁଇଁ ପଲେଇନି ଟିକେ ଖାନା ପିନା ଆଡ଼କେ। ଆଉ ଖଲି ନ ଖଲେ ମାଗଲି ଆର୍ ଖାଇ ଖୁଆ କରି ମୁଇଁ ପଲେଇନି ସମଲେଶ୍ୱର ଘରକେ। ହେଲେ ଇନକେ ଆଏଲା ବେଲେ ଆମର୍ ଛୁଆମାନେ ମିଟିଂରେ ସବୁ ଫୁକା ଫୁକି ଆନିକିରି ଭାଗ ବଟା କରୁଥିଲେ। ବେଲେ ମୁଇଁ ମୋର୍ ଗାଡ଼ି ଗୁଡ଼ା ଧରଲି ଆର୍ ପଲେଇନି ଘରକେ। ବାକି ଫେର୍ ମିଲମା ନେକ୍ସଟ ଭିଡିଓ ନ। ଜୟ ଜଗନ୍ନାଥ, ଜୟ ଶ୍ରୀ ରାଧା।